ସୁଖେ ଦୁଖେ କରି ଚଲସୁ ବଲିକେଁ, ଜୀବନଟା ଦୁଇ ଦିନିଆ, ହସି ବୁଝେଇ କରି କହେମି ପଦେ, ଆସଲି ବାବୁ ବେନିଆ। ଆଜ୍ଞା ନମସ୍କାର, ମୁଇଁ ଧନେଶ୍ୱର ବେନିଆ। ଆପଣମାନେ ଆମର ପହେଲା କବିତା ଧଙ୍ଗରା ମନର ଧାଙ୍ଗରିକେ ଯେନ୍ ଶ୍ରଦ୍ଧାଟା ଦେଲେ, ଯେନ୍ ପ୍ରେମଟା ଦେଲେ, ବହୁତ ଖୁସ୍ ଲାଗଲା। ଆର୍ ଆମର୍ ଚେଷ୍ଟାଟା ସବୁବେଲେ ଇଟା ରହେବା ଯେ ଆପଣମାନଙ୍କର ମୁହଁକେ କେନ୍ତା କରି ହସି ଟିକେ ରଖିପାରମୁ। ତ ଆପଣମାନଙ୍କୁ ଆଉ ଟିକେ ହସାବାର୍ ଲାଗି ଗୁଟେ କବିତା ଆନିକରି ଆସୁଛେଁ। କବିତା ହେଲା ଗୁଣିଆ, ଶୁନଲେ ଲାଗ୍ବା ବଢ଼ିଆ। ଯେ ଗୁଟେ ଗୁଣିଆର୍ ଜୀବନଟା କେନ୍ତା ରହେସି, ଆର୍ ସେ ଆମକୁ କାଣା ସନ୍ଦେଶଟା ଦଉଛେ, ତ ସେ ଉପରେ ମୁଇଁ କିଛି ଗୁଟେ କହେବାର୍ ଲାଗି ଯାଉଛେଁ। ତ ଆସୁନ୍ ଶୁନମା କବିତା ଗୁଣିଆ। କେ କହେସି ଗୁଣିଆ ମତେ ରେ, କେ କହେସି ମଶା। କେ କହେସି ଗୁଣିଆ ମତେ ରେ, କେ କହେସି ମଶା। ସଫା ସୁତରକେ ଥୁ ଥୁ କରସି, ନାଲି ଖତ ଗାଡ଼େ ବସା। ଆରେ ସଫା ସୁତରକେ ଥୁ ଥୁ କରସି, ନାଲି ଖତ ଗାଡ଼େ ବସା। ଆଉ କେ କହେସି ଗୁଣିଆ ମତେ ରେ, କେ କହେସି ମଶା। ଦିନ ବାର ମୁଇଁ ଜାନେ ନାଇଁ, ଲୋକ୍ ବାକ୍ ଭି ମାନେ ନାଇଁ। ଦିନ ବାର ମୁଇଁ ଜାନେ ନାଇଁ, ଲୋକ୍ ବାକ୍ ଭି ମାନେ ନାଇଁ। ରକତ୍ ପିଆ ମୋର୍ ପେସା, ରକତ୍ ପିଆ ମୋର୍ ପେସା। ସଫା ସୁତରକେ ଥୁ ଥୁ କରସି, ନାଲି ଖତ ଗାଡ଼େ ବସା। କେ କହେସି ଗୁଣିଆ ମତେ ରେ, କେ କହେସି ମଶା। ମରବାର୍‌କେ ଡରେ ନାଇଁ, କାହାକେ ମୁଇଁ ଛାଡ଼େ ନାଇଁ। କି ମରବାର୍‌କେ ଡରେ ନାଇଁ, କାହାକେ ମୁଇଁ ଛାଡ଼େ ନାଇଁ। ସେ ମନ୍ତ୍ରୀ ହଉ କି ଚଷା, ସେ ମନ୍ତ୍ରୀ ହଉ କି ଚଷା। ସଫା ସୁତରକେ ଥୁ ଥୁ କରସି, ନାଲି ଖତ ଗାଡ଼େ ବସା। କେ କହେସି ଗୁଣିଆ ମତେ ରେ, କେ କହେସି ମଶା। କି ଡେଙ୍ଗୁ ହଉ କି ମ୍ୟାଲେରିଆ ହଉ, ହେଇଥାଉ କଲା ଜର୍। କି ଡେଙ୍ଗୁ ହଉ କି ମ୍ୟାଲେରିଆ ହଉ, ହେଇଥାଉ କଲା ଜର୍। ପରସାଦ ଲେଖେ ବାଣ୍ଟି ବୁଲସି, ପରା ପରା ଘର୍ ଘର୍। କି ପରସାଦ ଲେଖେ ବାଣ୍ଟି ବୁଲସି, ପରା ପରା ଘର୍ ଘର୍। ଚାହିଁ କରି ମତେ ଅଟକେ ନାଇଁ ପାର, ଆରେ ଚାହିଁ କରି ମତେ ଅଟକେ ନାଇଁ ପାର। ମୋର୍ ସମିଆ ଥି ଯିଆ ଅସା, ମୋର୍ ସମିଆ ଥି ଯିଆ ଅସା। ସଫା ସୁତରକେ ଥୁ ଥୁ କରସି, ନାଲି ଖତ ଗାଡ଼େ ବସା। ଆଉ କେ କହେସି ଗୁଣିଆ ମତେ ରେ, କେ କହେସି ମଶା। ବେଲବୁଡ଼ାକେ ତର୍କି ଥିବ, ମୋର୍ ଠାନୁ ଟିକେ ବଞ୍ଚିଥିବ। ଆରେ ବେଲବୁଡ଼ାକେ ତର୍କି ଥିବ, ମୋର୍ ଠାନୁ ଟିକେ ବଞ୍ଚିଥିବ। ନେହେଲେ ମରନ୍ ଦଶା, ନେହେଲେ ମରନ୍ ଦଶା। ସଫା ସୁତରକେ ଥୁ ଥୁ କରସି, ନାଲି ଖତ ଗାଡ଼େ ବସା। ଆଉ କେ କହେସି ଗୁଣିଆ ମତେ ରେ, କେ କହେସି ମଶା। ଏଡ଼କି ବିଚିତ୍ର ଜୀବଟେ, ବେଲେ ମୁଇଁ ପଚରାଲି, ତୋର୍ ମୃତ୍ୟୁଟା କେନ୍ତା କରି ହଉଥିବା ବଏଲି। ତ ହସିନେଲା ଆର୍ ଯେନ୍ କଥାଟା କହେଲା, ଯେ କାଣା କହେଲା ଶୁନୁନ୍। ଯେ ଅମର ଆମର୍ ବଂଶ ଏ, ନାଇନ ଆମର୍ ମରନ୍। ଅମର ଆମର୍ ବଂଶ ଏ, ନାଇନ ଆମର୍ ମରନ୍। ଗୁଟେ ଯୁଡ଼େ ମାରି ଉଷଧ, ପୁଚକେ ନେମୁ ଜନମ୍। ଆରେ ଗୁଟେ ଯୁଡ଼େ ମାରି ଉଷଧ, ପୁଚକେ ନେମୁ ଜନମ୍। ନାଇଁ ମରେ ମୁଇଁ ଅସ୍ତ୍ରେ ଶସ୍ତ୍ରେ, ଆରେ ନାଇଁ ମରେ ମୁଇଁ ଅସ୍ତ୍ରେ ଶସ୍ତ୍ରେ, ନାଇଁ ସେ ଲୁହା ଲସା, ନାଇଁ ସେ ଲୁହା ଲସା। ସଫା ସୁତରକେ ଥୁ ଥୁ କରସି, ନାଲି ଖତ ଗାଡ଼େ ବସା। ଆଉ କେ କହେସି ଗୁଣିଆ ମତେ ରେ, କେ କହେସି ମଶା। ଆଉ କେ କହେସି ଗୁଣିଆ ମତେ ରେ, କେ କହେସି ମଶା। ତ ମୁଇଁ ପଚରାଲି, ମୃତ୍ୟୁଟା ତ ଯେନ୍ତା କରି ହଉଥିବା, କିଛି ନା କିଛି ଗୁଟେ ଉପାୟଟା ଥିବା ବଏଲି। ଏ ଉପାୟ, ଏନ୍ତା କଥାନି ଥି ଯେନ୍ତା ଢୁଣି ରାଖସେନ୍, ତାର୍ ଜୀବନକେ ଗୁଟେ ଠାନେ ଥୁଇ ଦେସି, ଆର୍ ଚରି ବାହାରସି, ହେନ୍ତା ଆମେ ବି ଆମର୍ ଜୀବନକେ ଗୁଟେ ଠାନେ ଥୁଇ ଦେସୁଁ, ଆର୍ ବାହାରସୁଁ। ଦେଖ, ଯଦି ବୁଝି ପାରବୁ ବେଲେ ବୁଝ ବଏଲା। ଯେ ମରଣର୍ ଉପାୟ ଜାନିଛେଁ ମୁଇଁ ଏଖା, କାଏଁ ଯେ କହେମି ଖୁଲି। ମରଣର୍ ଉପାୟ ଜାନିଛେଁ ମୁଇଁ ଏଖା, କାଏଁ ଯେ କହେମି ଖୁଲି। ଥିର୍ ପେନ୍ ଯେତେ ଆନିକରି ସବୁ ପକାସ ଗାଁ ଖୁଲି। କି ଥିର୍ ପେନ୍ ଯେତେ ଆନିକରି ସବୁ ପକାସ ଗାଁ ଖୁଲି। ହେ କେଚକେଚିଆ ପୁହରା ସାଲେ, ହେ କେଚକେଚିଆ ପୁହରା ସାଲେ, ମୋର୍ ଜୀବନର୍ ଆଶା, ଆରେ ମୋର୍ ଜୀବନର୍ ଆଶା। ସଫା ସୁତରକେ ଥୁ ଥୁ କରସି, ନାଲି ଖତ ଗାଡ଼େ ବସା। ଆଉ କେ କହେସି ଗୁଣିଆ ମତେ ରେ, କେ କହେସି ମଶା। ଆଉ କେ କହେସି ଗୁଣିଆ ମତେ ରେ, କେ କହେସି ମଶା। ତ ଏଇ କଥା କହେଲା ପରେ ତାର୍ ମନଟା ଟିକେ ଖରାପ ଲାଗିଥିଲା। ଦେ ବଏଲା, ମୋର୍ ମୃତ୍ୟୁର କଥା ତ କହିନେଲି, ତ ଭବିଷ୍ୟତ କେନ୍ତା ହେବା ସେଟା ବି ଶୁନିନେ ବଏଲା। ଭବିଷ୍ୟତ କାଣା କି ଜାନି ପାରଲେ ମୋର୍ ମୃତ୍ୟୁର କଥା, ଇ ଦୁନିଆନୁ ଯିମି ଢଲି। ଜାନି ପାରଲେ ମୋର୍ ମୃତ୍ୟୁର କଥା, ଇ ଦୁନିଆନୁ ଯିମି ଢଲି। ଫଟୋ ଦେଖେ କରି ଖାଲି ଛୁଆକୁ କହେବ, ଜୀବ ଗୁଟେ ଥିଲା ବୋଲି। ଏନ୍ତା ବର୍ତ୍ତମାନ ଆମେ ଡାଇନୋସରକେ ଦେଖେ କରି ଫଟୋରେ ଛୁଆକୁ କହୁଛୁଁ, ଏନ୍ତା ଭବିଷ୍ୟତରେ ମଶାକେ ବି ଦେଖାମା ଦିନେ, ଆର୍ ଏନ୍ତା ଗୁଟେ ଜୀବ ଥିଲା ବୋଲି କହେମା। ତ ସେ କଥାଟା ଗୁଣିଆ କହୁଛେ କି ଜାନି ପାରଲେ ମୋର୍ ମୃତ୍ୟୁର କଥା, ଇ ଦୁନିଆନୁ ଯିମି ଢଲି, ଫଟୋ ଦେଖେ କରି ଖାଲି ଛୁଆକୁ କହେବ, ଜୀବ ଗୁଟେ ଥିଲା ବୋଲି। କହି କରି ନିଜର ମୃତ୍ୟୁର କଥା, ଆରେ କହି କରି ନିଜର ମୃତ୍ୟୁର କଥା, ମୋର୍ ମନ୍ ହେଇଗଲା କଷା, ମୋର୍ ମନ୍ ହେଇଗଲା କଷା। ସଫା ସୁତରକେ ଥୁ ଥୁ କରସିଁ, ନାଲି ଖତ୍ ଗାଡ଼େ ବସା। ଆଉ କିଏ କହେସି ଗୁଣିଆ ମତେ ରେ, କିଏ କହେସି ମଶା, ଆଉ କିଏ କହେସି ଗୁଣିଆ ମତେ ରେ, କିଏ କହେସି ମଶା। ଆଉ ନାଇଁ ମରେ ମୁଇଁ ଅସ୍ତ୍ରେ ଶସ୍ତ୍ରେ, ନାଇଁ ସେ ଲୁହା ଲସା, ନାଇଁ ସେ ଲୁହା ଲସା। ସଫା ସୁତରକେ ଥୁ ଥୁ କରସିଁ, ନାଲି ଖତ୍ ଗାଡ଼େ ବସା। ଆଉ କିଏ କହେସି ଗୁଣିଆ ମତେ ରେ, କିଏ କହେସି ମଶା। ଧନ୍ୟବାଦ।